ଏଟା ମୋର୍ ବହେନ୍ ସାଙ୍ଗେ ବାହାରି ଗଲୁ ଏଟା ସମଲେଇ ମନ୍ଦିର୍। ଏଟା ବାହାରେ ଏକା ଟାକିଛୁଁ ତାର୍ ସାଙ୍ଗକେ, ତାର୍ ସାଙ୍ଗ ଗୁଟେ ବି ଯିବା ଆମର୍ ସାଙ୍ଗେ। ଏଟା ମୁଇଁ ଅରୁଆ ଚାଉଲ୍ ଭୁଲି ଗଲି ଯେ ବାଟେ ଏକା ଅଲଗା ଲୋକର୍ ଘରକେ ଢୁକିକିରି ଅରୁଆ ଚାଉଲ୍ ମାଗୁଛେଁ। ଅରୁଆ ଚାଉଲ୍ ଯୋଡ଼େ ଦିଅ, ପୂଜା କରି ଯିମୁ କହିକିରି। ଏଟା ଗାଁର ଜଣକେ ଦେଖଲି ବେଲେ ନମସ୍କାର କଲି, ଏଟା ଅରୁଆ ଚାଉଲ୍ ମାଗୁଛେଁ। ଦେଖୁନ୍, ଅଲଗା ଘରକେ ଢୁକିକିରି ମାଗି ପକଉଛେଁ। ତାର୍ ସାଙ୍ଗ ଆସ୍ଲା, ତାକେ ଟାକିଥିନୁ ଯେନ୍। ଏଟା ଲଏଡା ସମଲେଇ ମନ୍ଦିର୍ ପହଞ୍ଚି ଗଲୁଁ। ଦେଖୁନ୍ ବାହାରଟା, ଏଟା ସାମାନ ଧରିଛେଁ, ପୂଜା ସାମାନ। ଆଉ ଭିତରକେ ଢୁକଲୁଁ, ଯାଉଛୁଁ। ଦେଖୁନ୍ ଏଟା ବାହାରଟା ମନ୍ଦିରର। ଏଟା ସାମାନ ବାହାର କରୁଛେଁ, ପୂଜା ସାମାନ। ଏ ଡାଲି ନେଗା ମୋର୍, ସବୁ ଯୁଗୁରେଇ କରି ଆଇଥିଲି ଯେ। ଏଟା ମା ସମଲେଇ, ଏଟା ପୂଜା କରୁଛୁଁ କହ। ଦୁଇ ଜଣ, ତିନି ଜଣ ମିଶିକିରି ପୂଜା କରୁଛୁଁ। ଏଟା ବାହାରେ ଏକା ଯେନ୍ ଥିସନ୍ ଯେନ୍ ମହାପ୍ରଭୁ ମାନକେ ଏଟା ବୁଲି ବୁଲି ପୂଜା କରୁଛୁଁ। ଫୁଲ୍ ଗୁଟେ ଗୁଟେ ଦେଇକରି ନମସ୍କାର କରୁଛୁଁ। ଦେଖୁନ୍, ଆମର୍ ସମଲେଇ ମନ୍ଦିର୍ କେନ୍ତା ଲାଗଲା ଯେ କହେବେ ଫିର୍। ତାପରେ ଏଟା ପୂଜା କରି ସାରିଲୁ ବାହାରେ ଏକା ସମଲେଇ ମନ୍ଦିରର। ତାପରେ ଫିର୍ ହନୁମାନ ମନ୍ଦିରକେ ଯିବାର୍ ଲାଗି ବୋଲିକି ଫିର୍ ଡାଲି ନ ସାମାନ ବାହାର କରୁଛେଁ, ପୂଜା ସାମାନ। ଏଟା ହନୁମାନ ମନ୍ଦିର ପହଞ୍ଚିଲୁ, ଦୀପ ଜାଲୁଛୁଁ, ପୂଜା କରୁଛୁଁ। ପୂଜାରୀ ନାଇଁ ଥାଇ ବେଲେ ଆମେ ନିଜେ ନିଜେ ପୂଜା କରୁଛୁଁ। ଆଉ ଯେନ୍ ଦାଦା ଗୁଟେ ବସିଛନ୍, ଏଟା ପୂଜା କରୁଛନ୍, ସେ ବି ପୂଜାରୀ ନୁହଁନ୍, ସେ ବି ଜପ୍ କରୁଛନ୍। ଆଲତି ଦଉଛେଁ, ପୂଜା କରୁଛେଁ। ମୋର୍ ବହେନ୍ ମୁଡ଼ିଆ ମାରୁଛେ। ତାପରେ ଏଟା ଯିମୁ ଦକ୍ଷିଣ କାଳୀ ମନ୍ଦିର୍। ଏଟା ବି ଏନ ପୂଜା କରୁଛୁଁ ଦୁଇ ଲୋକ। ପୂଜାରୀ ନାଇନ ବୋଲେ ଆମେ ତ ନିଜେ ନିଜେ ପୂଜା କରୁଛୁଁ ଆଉ। ନିଜେ ନିଜେ କରି କରି ପଲେଇ ଆଉଛୁଁ। ଆଲତି ଦଉଛେଁ ଦେଖୁନ୍। ତାପରେ ପୂଜା କରି ସାରିଲୁ ଆଉ ମନ୍ଦିର୍ ନେ ଟିକେ ବାହାରେ ବସିଛୁଁ। ଏଟା ବିକସନ୍ ପୂଜା ସାମାନ ମାନେ ଯେ ଆମେ ବାହାରୁ ନି ଘିନି, ଘରୁ ଧରିକିରି ଭାଗିଥିଲୁ ସବୁ ଜିନିଷ୍। ଏଟା ପଲଉଛୁଁ, ବସିଲୁ ଟିକେ ଆଉ ପଲଉଛୁଁ। ତାର୍ ସାଙ୍ଗ ଟିକେ ବସ୍ ଷ୍ଟାଣ୍ଡ ଯିମା କହେଲା ତ, କାଣା କାଣା କିଣବାର୍ ଅଛେ କହେଲା ବେଲେ ଯାଉଛୁଁ ବସ୍ ଷ୍ଟାଣ୍ଡ ଆଡ଼େ। ଇଟା ରିମା ଜୁଏଲର୍ସକେ ଢୁକିଛୁଁ ଲଏଡାର। ମୋର୍ ମା ଆଖି ପଚରାବୁ କହିଥିଲା ରୂପାର। ବେଲେ ଏଟା ପ୍ରାଇସ୍ ଟିକେ ପଚରାବାର୍ ଲାଗି ବେଲେ ଢୁକଲୁ, ଏଟା ଜୁଖଲା ଆଉ ପ୍ରାଇସ୍ ବତାଲା। ବେଲେ ତାହାକେ ନେମୁ ଆମେ ବୋଲିକିରି ଏଟା କହେଲୁ, ଜୁଖୁଛନ୍ ଏଟା। ଆଉ ପ୍ରାଇସ୍ଟା ବତାଲେ ବେଲେ ତାହାକେ ନେମୁ ନ କହିକିରି ଏଟା କହିକିରି ପଲେଇ ଆଇଲୁ କହ। ଏଟା ପଲଉଛୁଁ ଫିର୍। ତାର୍ ସାଙ୍ଗେ ଚୁଡ଼ି ଚୁଡ଼ା କାଣା କାଣା କିଣବାର୍ ଥିଲା ଯେ ଏଟା ଗୁଟେ ଷ୍ଟେସନାରୀ ଦୁକାନ ଢୁକିଛୁଁ। ଦେଖୁନ୍ ଏଟା ଦୁକାନ ମାନେ, ଏଟା ସାମାନ ମାନେ ରଖିଛନ୍ କେନ୍ତା। ଗିଫ୍ଟ ମାନେ ସବୁ, ଏଟା ସବୁ ଗିଫ୍ଟ ମାନ ଭଲ୍ ଭଲ୍ଟା ରଖିଛନ୍ କହ। ଏଟା ମୁଇଁ ନେଲ୍ ପଲିସ୍ ଦେଖୁଛେଁ। ମତେ ନେଲ୍ ପଲିସ୍ ଭଲ୍ ଲାଗ୍ସି, ହେଇ ଗଲେ ବି ନେଲ୍ ପଲିସ୍, ଲବଡ଼, ଏଟା ମୋର୍ ଥିଲେ ବି କିଣସି କହ। ତାର୍ ସାଙ୍ଗରେ କାଣା କାଣା ବାଛୁଛେ ନେବାର୍ ଲାଗି। ଏ ଗିଫ୍ଟ ମାନେ ସବୁ, କାନଫୁଲ୍ ମାନେ, ଚକୋଲେଟ୍। ଏଟା ନେବି, ବାଛଲି। ତାର୍ ସାଙ୍ଗେ ଚୁଡ଼ି ବାଛୁଛେ। ଚୁଡ଼ି ପସନ୍ଦ ନାଇଁ ହେଲେ ଅଲଗା ଦୁକାନ ଗୁଟେ ଆଇଛୁଁ, ନୂତନ ଫ୍ୟାନ୍ସି ଷ୍ଟୋର୍। ଏଟା ବାହାରଟା। ତାକେ ସେନ ପସନ୍ଦ ନାଇଁ ଲାଗଲା କିଛି। ବେଲେ ଫିର୍ ଅଲଗା ଦୁକାନ ଢୁକିଛୁଁ, ଚୁଡ଼ି ମାନେ ବାଛୁଛେ, ମାଲି ବାଛୁଛେ। ମାଲି ବି ବାଛୁଛେ, ଏଟା ଦେଖୁନ୍ ମାଲି ମାନେ ଦେଖେଇଛନ୍। ଆଉ ଚୁଡ଼ି ବାଛୁଛେ। ଏ ବ୍ଲାକ୍ କଲର୍ ଟାଇପ୍ ର ଏଟା ତୋତେ ଭଲ୍ ଲାଗ୍ବା ବୋଲି କହିଲୁ, ବେଲେ ସେଟା ନେବି ବୋଲି କହୁଛେ। ସାମାନ ମାନେ ସବୁ ଦେଖୁନ୍, ଭଲ୍ ଭଲ୍ ସାମାନ ରଖସନ୍। ଏଟା ବିଲ୍ ପେ କରୁଛେ, ପଇସା ଦେବାର୍ ଲାଗି ଯାଇଛେ ଏଟା ପାଖ୍କେ। ଇଟା ଫିର୍ ଆମର୍ ଗାଁକେ ବାହାରଲୁ, ସବୁ କାମ୍ ସାରଲୁ ଆଉ ଏଇଟା ଯାଉଛୁଁ, ଘରକେ ପହଞ୍ଚି ଗଲି।